ଆଜି ଉର୍ଲାଦନୀ ଗ୍ରାମ ପଞ୍ଚାୟତ ସମସ୍ତ ଗ୍ରାମର ଏବଂ କନ୍ଧମାଲରୁ ବି ଆଇଛନ୍ ଆମର ସମସ୍ତ ପୂଜ୍ୟ ଗୁରୁଜନ ବୃନ୍ଦ, ମା ମାନେ ଏବଂ ଆମର ଯୁବକ ଭାଇମାନେ, ଆଜି ଯେହେତୁ ସ୍ୱାଧୀନତାର 78ତମ ଆମେ ପାଳନ କରୁଛେଁ, ସେ ଉପଲକ୍ଷେ ଆଜି ଆମେ ଗୁଟେ ଜାଗାରେ ଏକତ୍ରିତ ହେଇଛେଁ, ସେଥିର୍ଲାଗି ସମସ୍ତଙ୍କୁ ଶୁଭେଚ୍ଛା, ଭକ୍ତିପୂତ ନମସ୍କାର ଜଣାଉଛି। ଆଜି ଆମେ ଯଦି ଗୁଟେ ମୁଦ୍ଦା ଉପରେ ଆମେ ଆଲୋଚନା କର୍ମା, ସବୁ ଦିଗକୁ ନେଇକରି ଆଲୋଚନା ହେବା। ଯେହେତୁ ଇ ଅଞ୍ଚଳରେ ଯେନ୍ ଡ୍ୟାମ୍ର ଲାଗି ବହୁତ ଦିନ ହେଲା ଗୋଟେ ସର୍ଭେ ବି କରିଥିଲେ ଇରିଗେସନ ଡିପାର୍ଟମେଣ୍ଟ, ତାକୁ ବି ଆମେ ଧ୍ୟାନ ଦେମା। ଆଉ ଏବେ ଯେହେତୁ କଳାହାଣ୍ଡି ସାଂସଦ ମହୋଦୟା ପାର୍ଲାମେଣ୍ଟରେ ଯେନ୍ କ୍ୱେଶ୍ଚିନ୍ ଉପସ୍ଥାପନ କରିଛନ୍, ସେଟାକୁ ବି ଆମର ଧ୍ୟାନ ଦେବାର ଆବଶ୍ୟକ ଅଛି। ତ ଗୁଟେ ଜିନିଷ ହେଲା, ଆପଣମାନେ ଦେଖନ୍, ବହୁତ ଜାଗାରେ ଏବେ ଯେନ୍ଟା କି ଇନ୍ଦ୍ରାବତୀ ଡ୍ୟାମ୍ ହେଲା, ବହୁତ ଲୋକ ବିସ୍ଥାପିତ ହେଲେ। ଏବେ ତକ୍ ବିସ୍ଥାପିତ ଲୋକ ବି ତାଙ୍କର କ୍ଷୟକ୍ଷତି ନାଇଁ ପାଇବା ତାଲି। ଯେନ୍ମାନେ ଜମି ହରେଇଛନ୍, ଏବେ ତକ୍ ଡିହି ପଟା ଇ ମଝିରେ କେତେ ଜଣକେ ଦିଆ ହେଇଛେ, 700 କି 800 ଲୋକ ଏବେ ତକ୍ ନାଇଁ ପାଇବା ତାଲି। ତ ସରକାର ଦେଖୁନ୍, ଆପଣମାନେ ତିନିଟା ଦିଗକେ ଯଦି ଧ୍ୟାନ ଦେବେ ବୋଇଲେ, ଗୁଟେ ହଉଛେ ଆମେ ସମସ୍ତେ ଅଞ୍ଚଳବାସୀ ଆନ୍ଦୋଳନ ହଉଛେ ଲାଷ୍ଟ ପନ୍ଥା। ପହେଲା ପନ୍ଥା ହଉଛେ ଆମେ ଯୋଗାଯୋଗ କର୍ମା, ପ୍ରଶାସନ ସାଙ୍ଗରେ ଯୋଗାଯୋଗ କର୍ମା, ସେନ ଲାଗି ଗୁଟେ କମିଟିର ଆବଶ୍ୟକ ଅଛେ। ଆଉ ଯେନ୍ମାନେ କମିଟିରେ ରହିବେ, ତିନିଟା ଜିନିଷର ଆବଶ୍ୟକ ଅଛେ, ଟାଇମ୍ ବି ଦେବାର ଅଛେ, ଟ୍ୟାଲେଣ୍ଟ ବି ଥିବାର ଅଛେ, ଟ୍ରେଜେରୀ ବି ଖର୍ଚ୍ଚା କରବାର ଅଛେ, ବୁଝଲେ କି ନାଇଁ? ନାଇଁ, ସେ ଗାଁନୁ ଚାନ୍ଦା ଆଇଲେ ଯେ ମୁଇଁ ମୋର ଅଞ୍ଚଳ ଲାଗି ଲାଗବି ବୋଇଲେ ନାଇଁ ହେଇପାରେ। ଆମେ ଟାଇମ୍ ବି ଦେମା, ଟ୍ୟାଲେଣ୍ଟ ଦେଖାମା, ଟ୍ରେଜେରୀ ଖର୍ଚ୍ଚା କର୍ମା, ଆମର ଲୋକ ବାକ କେନ୍ତା ବିସ୍ଥାପିତ ନାଇଁ ହେବେ। ଆମର ପହେଲା ହଉଛେ ଆମର ଅଞ୍ଚଳର ସୁରକ୍ଷା, ଆମର ଲୋକ କେନ୍ତା ସୁରକ୍ଷା ଦେମା, ସେଥିଲାଗି ନିହାତି ଆମର କମିଟିର ଆବଶ୍ୟକ ଅଛେ। ଆଉ ଏ କମିଟି ଆମେ କଲା ପରେ ଅନୁଧ୍ୟାନ କର୍ମା ଯେ ଆମେ ଇରିଗେସନ ଡିପାର୍ଟମେଣ୍ଟରେ ଗୁଟେ ସର୍ଭେ ଅଛେ, ବହୁତ ଦିନ ହେଲା ପରେ ଏଇ ଅଞ୍ଚଳରେ ଯେନ୍ ସର୍ଭେଟେ କରିଛନ୍, ସେ ସର୍ଭେରେ କାଣା ତାର ଡିଜାଇନ ଅଛି, ସେ ଡିଜାଇନକେ ଦେଖମା। ଏବେ ଯେନ୍ ବିଲଟା ଆସିଛେ, ମଞ୍ଜୁର ହେଲା କି ନାଇଁ ହେଲା, ଖାଲି ପୋଷ୍ଟିଂ ହେଇଛେ, ଆଉ ସେ ଉପରେ ଜଳସେଚନ ମନ୍ତ୍ରୀ କାଣା ତାର ଆକ୍ସନ ନେଇଛନ୍, ସେ ଉପରେ ବି ଆମେ ତାର କପିର ବି ଆବଶ୍ୟକ ଅଛେ। ତାପରେ ଆମେ ଆଗକୁ ବଢ଼ବାର ଲାଗି ବିଧି ବ୍ୟବସ୍ଥା କର୍ମା। ଆମେ ବିଚଳିତ ହେବାର ନା, ଧୀର ସ୍ଥିର ଚିତ୍ତରେ ଆମେ ଜାଣ ବି କର୍ମା, ମାଇଣ୍ଡଫୁଲି କର୍ମା, ବୁଝଲେ କି ନାଇଁ? ଆରୁ ଦେଖନ୍, ଆପଣମାନଙ୍କୁ ଗୁଟେ କଥା କହି ଦଉଛେ, ସରକାର ଯେତେବେଲେ ଗୁଟେ ମୁଭମେଣ୍ଟ କରସି, ଆମର ଲୋକେ ଭାଗ ଭାଗ ପହେଲା କରବା, ବୁଝଲେ କି ନାଇଁ? ଇ କମିଟିରେ ମନେକର ଯେନ୍ 10-11 ଜଣ ଅଛନ୍, ତାଙ୍କର ବିପକ୍ଷ କେନ୍ ଲୋକ ଅଛନ୍? ଆର୍ ଇ କମିଟିରେ ଆମେ ତ ସବୁ କମିଟିରେ ଯେନ୍ କର୍ମା, ଆମେ ଗୁଟେ ଉପଦେଷ୍ଟା କର୍ମା, ସଂଗ୍ରାମ କମିଟି ଗୁଟେ କର୍ମା, ଆଉ ମିଡିଆ ସେଲ୍ କର୍ମା, ସବୁ କଥାକେ ଆମର ଟିକି ନିକି ଉପସ୍ଥାପନ କରବା ଲାଗି ମିଡିଆରେ ସବୁଦିନ ବାହାରି ପାରୁଥିବାର ଅଛେ। ଆମର ଯେନ୍ କମିଟି କର୍ମା, ସେମାନେ ପୁଙ୍ଖାନୁପୁଙ୍ଖ ଅନୁଧ୍ୟାନ କରିକରି ଆମକୁ ଠିକ ରିପୋର୍ଟ ଦେବାର ଅଛେ। ସବୁ କଥାକେ ନେଇକରି ଇଏ ହେବା ବଏଲେ, ଯଦି ସରକାର ଯଦି ଟାର୍ଗେଟ ନେଇଗଲା ଯେ ଅଞ୍ଚଳରୁ ଉଠାମି, ଡ୍ୟାମ୍ କର୍ମି, ଇଲେକ୍ଟ୍ରିକ ବାହାର କର୍ମି ବଏଲା, ଆପଣମାନେ ଜାନିଥନ୍ ଯେ ଆପଣ ଲୋକେ ଭାଗ ଭାଗ କରବାଟା ହିଁ ସୁନିଶ୍ଚିତ। ଯେନ୍ମାନେ କମିଟିରେ ରହିବେ, ଯେନ୍ ପରିବାର ଗଲା ଯେ ସରକାରର କଥା ମାନୁଛେ, କିଏ ନାଇଁ ମାନୁଛେ, କିଏ ଦଲର ଲୋକ, କିଏ ଦଲର ଲୋକ ନାଇଁ, ସେ ଆପଣମାନେ ସବୁବେଳେ ଧ୍ୟାନ ଦେବେ, ପୁରା ଭାଗ କରିଦେବେ। ଏବେ ଆମର ଯେନ୍ ଖଣି ଖୋଦାନ ଚାଲୁଛେ, କେନ୍ତା ହଉଛେ ଜାନିଛନ୍? ଯେନ୍ଟା କି ଆମର ଥୁଆମୂଳ ରାମପୁରର ଛଅଟା ପଞ୍ଚାୟତ ଯାଉଛେ, ସେନେ ବି ଆମର ହଜାର ହଜାର ଲୋକ ବୈଠକ ହେଲା, ଗ୍ରାମ ସଭାକେ ଗଲା ଯେ ପାସ୍ ନାଇଁ କରେଇଦେଲେ। କିନ୍ତୁ ସେମାନେ କାଣା କଲେ, ଯେନ୍ ମାନେ ଗରିବ ଶ୍ରେଣୀର ଲୋକକୁ 2000-2000 ଟଙ୍କା ପର ମନ୍ଥ ଦେଇ ଦଉଛନ୍, ବୁଝଲେ କି ନାଇଁ? 2000 ଟଙ୍କା ଲେଖାନ୍ ଇନର ଲାଗି ଦଉଛୁଁ ବୋଲଛନ୍ ଯେ ଆପଣ ମାନେ ଯେହେତୁ ଗରିବ ଲୋକ, କିଛି କାମ କବାର ନାଇଁ କରି ପାରବାର, ଏଇଟା ଆମର ଆଡୁ ସାହାଯ୍ୟ। ଯେତେବେଲେ ଖଣି ଖୋଦାନ କାମ ଆରମ୍ଭ ହେଇଯିବା, ଆପଣଙ୍କୁ ବହୁତ ପରିମାଣରେ ଦେମୁ ବୋଲିକରି, ବୁଝଲେ କି ନାଇଁ? ଏବେ ସପକ୍ଷ ଆର୍ ବିପକ୍ଷ ଦୁଇଟା ପାର୍ଟି ହେଇଗଲେନ, ବୁଝଲେ? ତ କାଣା ହେବା, ଯେନ୍ ମାନେ 2000 ଲେଖାନ୍ ମାସକୁ ପାଉଛନ୍, ସେଟା ଗୁଟେ ଲିଡରସିପ୍ ନେଇଛନ୍। ଆର୍ ଯେନ୍ ମାନେ ଆନ୍ଦୋଳନ କରୁଛନ୍, ଆମେ ଭିଟା ମାଟିକେ ନି ଛାଡୁଁ ବୋଲିକରି, ସେଟା ଗୁଟେ କମିଟି ହେଇଛନ୍। ମଝିରେ ତ ଏନ୍ତା ହେଇଗଲା ଯେ ବହୁତ ଲୋକକେ ସେ ବିପକ୍ଷ ଗୋଷ୍ଠୀ ଯେନ୍ ମାନେ ଚାହୁଁଛନ୍ ଯେ ଇନେ ଖଣି ଖୁଦାନ ହଉ, କୁଡ଼ା ଯାଉ ବୋଲିକରି, ସେମାନେ ଯେନ୍ ମାନେ ସପକ୍ଷରେ ଲଢୁଛନ୍, ସେମାନଙ୍କୁ ପିଟାପୁଟି କରି କରି ତଥାପି ଦୁଇ ଜଣ ମରିଗଲେ ନା, ବୁଝଲେ କି ନା? ଗୁଣ୍ଡା ଲଗେଇ କରି। ଆପଣ ମାନେ ଜାନିଥିବେ, ଏ ଖଣି ଖୁଦାନ ଉପରେ ଯେନ୍ ଆମର ଅଲ୍ ଇଣ୍ଡିଆରେ ପ୍ରଫୁଲ୍ଲ ସାମନ୍ତ ରାୟ ବୋଲିକରି ସେ ସବୁ ଆନ୍ଦୋଳନରେ ସାମିଲ ହେସନ୍, ତାଙ୍କୁ ବି କିଡନାପ କରି ନେଇଥିଲେ, 7-8 ଦିନ ପରେ ଛାଡ଼ଲେ। କେନ୍ତା ନାଇଁ ମରାଲେ ବୁଢ଼ାକେ ଯେ, ସେଟା ବଡ଼ କଥା, ବୁଝଲେ? ତ ଏଇ ଭଳିଆ ଚାପ ଅନେକ ସୃଷ୍ଟି ହେବା। ଆର୍ ଯେହେତୁ ଏବେ ଦେଖନ୍, ଇନେ ପଲିଟିକାଲ କଥା ତ ନି ଆଇବାର କଥା, ତଥାପି ପଦେ ନିହାତି ଇନର ଲାଗି ରଖୁଛେଁ। ଓଡ଼ିଶା ସରକାର ଯେନ୍ଟା, ଦିଲ୍ଲୀ ସରକାର ବି ସେନ୍ଟା, ବୁଝଲେ କି ନି? ତ ଗୁଟେ ସରକାର ଦୁଇଟା ଜାଗାରେ ଶାସନ କରୁଛି। ତ ସେଥିର୍ ଲାଗି ନିହାତି ଆମର ଯେନ୍ କାର୍ଯ୍ୟକର୍ତ୍ତା, ମୁଇଁ ରିକ୍ୱେଷ୍ଟ କରୁଛେଁ, ଯେନ୍ ଭାଇ ମାନେ ବି ସରକାର ଦଲରେ ଆମେ କର୍ମୀ ହିସାବରେ ଅଛାଁ, ଇନେ ଆମେ ଆଜଠାନୁ ଭୁଲି ଯାଉଁ, ଭିଟା ମାଟିର୍ ଲାଗି ଆମେ କୌଣସି ଦଲର ଲୋକ ନାଇଁ ସେ ବୋଲିକରି। ବୁଝଲେ କି ନାଇଁ? ଆର୍ ନାଇଁ, ମୋର୍ MP ଆଇସି ଆର୍ ମୁଇଁ ତାଙ୍କୁ ଗଲା ଯେ ନାଇଁ ଇଟା ସ୍ୱାଗତ କରମି, ତାର୍ ମାନେ ଗଲା ଯେ ମୁଇଁ ଭଲ ଲୋକିଆ ନାଇଁ ଦେଖେ ହେଲେ ମୋର୍ କର୍ମୀ ପ୍ରତି ଆଗେ ବ୍ୟବହାର ନାଇଁ ହେଇପାରନ୍ତି ବୋଇଲେ ଆଜ୍ଞା ମାନେ ଜାନିଥ, ସମ୍ପୂର୍ଣ୍ଣ ପହିଲା ସେନେ ସୃଷ୍ଟି ହେଲା। ବୁଝଲେ? ସଂଗଠନ ଗୋଟେ ଏନ୍ତା ଜିନିଷ୍, ଗୋଟେ ବଡ଼ ଭାରି ଅଗାଧ ସଂଗଠନ। ଏନ ଯେନ୍ମାନେ ଧରବେ, ଗୋଟେ ଠିକ୍ ଲୋକ ଯେନ୍ଟା କି ସେମାନେ ପଲିଟିକାଲ ଲୋକର ଚାପରେ ନି ପଡ଼ବାର ଅଛି। ଯଦି ଇନେ କାଣା ହେସି ଜାନିଛନ୍? ଯେତେବେଳେ ଡ୍ୟାମ୍ ମାନେ ହେସି, କାହିଁ 50 ବର୍ଷ ଆଗରୁ ଗୋଟେ ପ୍ଲାନ୍ ହେସି। ଆପଣ ଢୁସଗୁଡ଼ାର ଜାନିଥିବେ। ଯେତେବେଲେ ଆଦିବାସୀ ମାନେ ବିସ୍ଥାପିତ, ସେ ଜାଗାରେ ଆଦିବାସୀ ଜମି ତ, ଆପଣ ଇନେ ବି ଆମର ଆଦିବାସୀ ହରିଜନର ଜମି ଅଛି। OBC ବାଲେକର ବହୁତ କମ୍ ଇ ଏରିଆରେ କିଛିରେ ଅଛନ୍। ସେନେ କାଣା ହେଲା, ଯେତେବେଳେ ଇଟା ଗୋଟେ ପ୍ଲାନ୍, ଯଦି ଆମର ଏରିଆରେ ସର୍ଭେ ହେଇଗଲା ବୋଲେ ଇନେ ଜମି ବାଡ଼ି ବିକ୍ରି ବଟା ଷ୍ଟାର୍ଟ ହେଇଯିବା, ବୁଝଲେ କି ନାଇଁ? ସେମାନେ ଟାର୍ଗେଟ ନେଇଥିସନ୍, ଯେନ୍ ଢୁସଗୁଡ଼ାରେ କାହିଁ 1970 କି 75 ନୁ ଷ୍ଟାର୍ଟ ହେଲା, ବୁଝଲେ କି ନାଇଁ? ଏବେ 2011-12ରେ ଫଙ୍କସନ ହେଲା। ସବୁ ଠିକାଦାର, ନେତା ପାର୍ଟିର ଲୋକମାନେ ଜମି ବାଡ଼ି ଘିନସନ୍, ବୁଝଲେ କି ନାଇଁ? କେନ୍ତା ଘିନବେ? ଆପଣ ଇ ଜାଗାରେ ଯଦି ଅସୁବିଧାରେ ଅଛନ୍ ବୋଲେ ତାଙ୍କୁ ଯୋଗାଯୋଗ କରବେ, ଜମି କିଣିଦେବେ, ବାବୁ ତୋର ତ ଅସୁବିଧା ଅଛେ, 2000 ଜାଗାରେ ମୁଇଁ 5000 ଦଉଛେଁ, ଆରୁ ତୁଇ କମେଇ କରି ଖାଉଥା ନା ହୋ, ଦରକାର ପଡ଼ଲେ ଯେ ମୁଇଁ ଯେତେବେଲେ ଆବଶ୍ୟକ ପଡ଼ବା ବୋଲେ ମୋର୍ ନାଁରେ ଟ୍ରାନ୍ସଫର କରବୁ, ନାଇଲେ ତୋର୍ ନାଁରେ ମାଲଗୁଜାରୀ ବାନ୍ଧିଦେମି, ତୁଇ ହଉଛୁ ଜମିର ମାଲିକ, ଆର୍ ତୁଇ ଜମିକେ କମେଇ ଖାଉଥା, କିନ୍ତୁ ପଇସା ଦେଇଛେଁ ସେଟା ହଉଛେ ମୁଇଁ ଗଲା ଯେ ମାଲିକ। ଯେତେବେଲେ ଜାଣା ହେବା, ମନେ କର ଇନେ କେନ୍ ଖଣି ଖୁଦାନ ହେବା, କାଲକେ ଡ୍ୟାମ୍ ହେଇଯିବା ବୋଲେ ବାବୁ, ଯେନ୍ କମ୍ପନସେସନ ପାଇବୁ, ସମ୍ପୂର୍ଣ୍ଣ ଭାବରେ ମୁଇଁ ନେମି। ଏଟା ଜବାବ ହେଲା ବୋଲେ ତୋତେ 5000 ଟଙ୍କା ଏକର ଦେମି, ଯେହେତୁ ଇ ଏରିଆରେ 2000 ଟଙ୍କାରେ ଚାଲିଛେ। ବିଚରା କାଁ କରବା, ତାର ତ ଆବଶ୍ୟକ ଅଛେ। ସେ ଗୁଟେ ଜିନିଷ ଚିନ୍ତା କରବା, ଜମି ତ ସବୁଦିନ କମେଇ କରି ଖାଉଥିମି, ମାଲଗୁଜାରୀ ତ ସେ ବାନ୍ଧିଦେବା, ମୁଇଁ ବିକି ଦେଲା ପରେ ଯଦି ମୁଇଁ ଜମି ମାଲିକ ଅଛେଁ ବୋଲେ ଇନୁ ଆର୍ ମୋର୍ ସୌଭାଗ୍ୟ କାଣା ବୋଲବା ଆମର ଲୋକ, ବୁଝଲେ କି ନାଇଁ? କାଣା ହେଇଛେ ଦେଖନ୍, ସେ ଏରିଆରେ ଯେତେବେଳେ ଜମି ଉଠିଗଲା, ଏକରକେ 40 ଲାଖ, 50 ଲାଖ ଲେଖାନ୍। ଗୁଟେ ମୂଲ ଗଛ ଥିଲେ 20,000, 25,000, ସାନ ଗଛ ଥିଲେ ଟଙ୍କା 1000, 1500, ଏନ୍ତା କରି କମ୍ପନସେସନ ପାଇଲା। ବୋଇଲେ ଯଦି 10 ଏକର ଗୁଟେ ଲୋକର ନେଇଛେ, ଆମର ଲୋକ ସେ ବେଲକେ 10,000, 10 ପଞ୍ଚା 50,000 ପାଇଛେ, ଏ ବାଟେ କୋଟି କୋଟି ଟଙ୍କାର ସେ ମାଲିକ ନେଇଗଲା ପଇସା। ଚେକ୍ ଯେତେବେଲେ ହେବା, ଦିଆଯିବା ସେ ଲୋକକେ, ସେଦିନ ଆର୍ ସେ ଘରକେ ଆସି ନି ପାରେ ନା। ଚେକ୍‌ରେ ସେ ଡିପୋଜିଟ୍ କରବା, ପଇସା ଉଠାଲା ତ ସେ ମାଲିକର ଘର ଭିତରେ ଏକା ରହେବା, କିଛି ନାଇଁ ପାଏ। ଆର୍ ଯେତେବେଲେ ଗଲେ ଯେ ଭଞ୍ଜେଇ ସାରଲା ପରେ, ମନେକର 10 କୋଟି ଟଙ୍କା ହେଇଗଲା, ବୋଲେ ଟଙ୍କା 50,000 ଇଟା ଦଦା, ଛୁଆ ପିଲାକେ ଟିକେ କାଁଟା ନେଇଦେବୁ, କପଡ଼ା ଲତା ଖଣେ ନେଇଦେବୁ ବୋଇଲେ ଆମର ଲୋକ ବହୁତ ଖୁସି, ବୁଝଲେ କି ନାଇଁ? ତ ଆମେ ଚିଙ୍ଗରିକେ ଆଶା ହେବାର ନା, ଶଉଲକେ ଆଶା କରମା। ଇନର ଲାଗି ଯେ ଆମର ଭିଟା ମାଟି ଛାଡ଼ବାର ନାଇଁ ନା। ଆମେ ବଡ଼ ମୁଦ୍ଦାରେ କିଏ ଯଦି ଚା କପେ କି ଇନେ ଠକବା ବୋଲିକରି ଆପଣ ମାନେ ଯେନ୍ ମାନକୁ ଭାବୁଛନ୍, ଆଉ ପୁରା ସଚୋଟ ବ୍ୟକ୍ତି ମାନକେ ବି ରଖୁନ୍, ଆଉ ଆନ୍ଦୋଳନ ହଉ, ଯେନ୍ ଦିନ ଆବଶ୍ୟକ ଆମେ ସମସ୍ତେ ଆଏମା। ଆମେ ଏବେ ତ ଇଟା ଆଜି ଗୁଟେ ଦିନର କଥା ନାଇଁ ସେ, ଆପଣ ମାନେ ଗୁଟେ ପାର ଯଦି ସରକାରର ଦୃଷ୍ଟି ପଡ଼ିଗଲା ଏଇ ଏରିଆରେ ଯଦି ବୋଲେ ଭଲ୍, ଯେହେତୁ ଆମର ଏନେ ଜମି ଅଛେ, ଜଲ୍ ଅଛେ, ଦୁଇଟା ଜିନିଷ, ଆଉ ଜଙ୍ଗଲ ସମ୍ପଦ ଅଛେ, ତିନିଟା ଜିନିଷ, ବୁଝିଲେ କି? ଭରପୁର ମାତ୍ରାରେ ଅଛେ। ଆର୍ ଶସ୍ତା କାଣା, ଇନେ ହଉଛନ୍ ଆଦିବାସୀ, ଦଲିତ ଆଉ ଓବିସି ଯେନେ, ଯେହେତୁ ଜମିର ଦାମ ହଉଛେ ବହୁତ କମ୍ ଇନେ, ଆମର ବହୁତ କମ୍। ଗଭର୍ଣ୍ଣମେଣ୍ଟ ଦେଖବା ଯେ ଅନ୍ୟ ଜାଗାରେ ମୁଇଁ ଯଦି କରମି ବୋଲେ ହଜାର ହଜାର କୋଟି ଟଙ୍କା ଯିବା, ଇନେ କମ୍ ଦାମରେ ମୁଇଁ ପ୍ରୋଜେକ୍ଟ କରମି, ସକ୍ସେସ୍ ହେଇଯିମି ବୋଲିକି। ତ ସେଥିର୍ ଲାଗି ମନ୍ଥନର ଆବଶ୍ୟକ ଅଛି। ସମସ୍ତେ ଆମେ ଗୋଟେ କମିଟି କରାଯାଉ, ଆଉ ସବୁ ଏ କମିଟିରେ ଆମେ ଭଲ୍ ଜ୍ଞାନୀ ଗୁଣୀ, ତାପରେ କିଛି ଯୁବଗୋଷ୍ଠୀ ରଖମା, ଯେହେତୁ ଧାଁ ଧପଡ଼ କରବାର ଅଛି। ଆଉ ପରାମର୍ଶଦାତା ଯେନ୍ ମାନେ ବୟୋଜ୍ୟେଷ୍ଠ ଲୋକମାନେ ନେଇ ଯାଇ ପାରନ୍, ସେମାନଙ୍କୁ ଇ କମିଟି ରଖମା। କୋର୍ କମିଟି ବୈଠକ ସବୁବେଲେ ହଉଥିବା ଆମର। ଯେତେବେଲେ ଏ କମିଟି ହେଲା ପରେ ଆମେ ଇରିଗେସନ ଡିପାର୍ଟମେଣ୍ଟକୁ ଯିମା, ଇରିଗେସନ ଡିପାର୍ଟମେଣ୍ଟର ଆମେ ତଥ୍ୟ ସଂଗ୍ରହ କରମା, କାଣା ତାର ଡିଜାଇନ ଅଛେ, କାଣା ବଜେଟ ଅଛେ, କେନ୍ କେନ୍ ଗାଁ ଯିବାର ଅଛେ, ତାର ଡାଇଭରସନ କରବା କି ସମ୍ପୂର୍ଣ୍ଣ ଭାବରେ ପୁରା ଡ୍ୟାମ୍ କରବା, ସେଟାକେ ଆମେ ଦେଖବାର ଅଛେ। ପାର୍ଲାମେଣ୍ଟରେ ଯେନ୍ କୋଶ୍ଚିନ୍ ଅନା ହେଇଛେ, ତାର ଉତ୍ତର ମନ୍ତ୍ରୀ କାଣା ଦେଇଛେ, ସେନର ବି ଆମେ ଗଲା ଯେ କପି କାଢ଼ମା। ଆଉ ସରକାରର ଜଳସେଚନ ମନ୍ତ୍ରୀକେ ଭେଟିକରି ତାର ପ୍ରିୟ ପ୍ଲାନ୍ କାଣା ଚାହୁଁଛେ, ଆମର ଯେନ୍ ଏମପି ଗଲା ଯେ ପ୍ରସ୍ତାବଟେ ଦେଲେ, ଗୃହୀତ କରିଛନ୍ କି ନାଇଁ କରବାର କି ଆଗାମୀ କରବାର ପ୍ରୋଗ୍ରାମ ଅଛେ, ତ ସେଟା ବି ଆମେ ଜାନବାର ଅଛେ। ଦେଖନ୍, ମୋର୍ ଗାଁରେ ବି ମୁଇଁ ଆପଣଙ୍କୁ ସୂଚେଇ ଦଉଛେ, 1992ରେ ଗୋଟେ ସର୍ଭେ ହେଲା। ଆମର୍ ଗାଁ ଶିଳିଙ୍ଗପଦର, ଅରଣଝରନ, ବଗଡ଼ା, ଟୋଟାଲ ଆମର୍ ଗାଁ ମାନକେ ଢୁଣ୍ଡି ଗାଡ଼ି ଦେଲେ, ବୁଝିଲେ କି ନାଇଁ? ସେନ୍ତା ମୁଇଁ କହେଲା ଭଲିଆ ରାମପୁରର ଲୋକମାନେ ଇଟା ଡ୍ୟାମ୍ ହେଇଯିବା ବୋଲିକରି ମାଣି ନିଲାରେ ପାଞ୍ଚ ଛଅ ଲୋକ ଜାଗା ଘିନି ଦେଇଥିଲେ ନା, ବୁଝିଲେ କି ନାଇଁ? ଯେହେତୁ ଆଗାମୀ ଦିନରେ କୋଟି କୋଟି ଟଙ୍କା ପାଇମୁ ବୋଲିକରି। ସୌଭାଗ୍ୟବଶତଃ ଯାହା ହଉ, ଦେବୀ ଦେବତାର ଆଶୀର୍ବାଦ ହଉ, ଆପଣମାନଙ୍କର ଆଶୀର୍ବାଦ ହଉ, 2002ରେ ମୁଇଁ ଜିଲ୍ଲା ପରିଷଦ ହେଇକରି ଗନି। ଆଉ ମତେ ଫାଇନାନ୍ସ କମିଟିରେ ରଖୁଥିଲେ, ମୁଇଁ ଫାଇନାନ୍ସ କମିଟିରେ ନାଇଁ ରହେ, ଷ୍ଟାଣ୍ଡିଂ କମିଟି ଜଳସେଚନ କମିଟିରେ ରହିବି ବୋଇଲେ। ଆଉ ଜଳସେଚନ କମିଟିରେ ରହିଲି ବୋଲିକରି ମୋର୍ ଗାଁ ଏବେ ସୁରକ୍ଷିତ ଅଛେ, ଯେନ୍ଟା କି ଛୁଟିଆ ଡ୍ୟାମ୍ କରାଗଲା, ତାଲିଜୋର ଡ୍ୟାମ୍ ଦେଖିଥିବେ ଆପଣମାନେ, ତୁଜୁଙ୍କି ଆଉ ପାତିଗୁଡ଼ାକେ ଲାଗ୍ସି। ସେନର୍ ଟାର୍ଗେଟ ଥିଲା କାଇଁ ମଦନପୁର ତକ୍ ନେବାର୍ ଲାଗି, ଆମର ଢେକୁନକୁପାର ଡୁଙ୍ଗରି ଆଉ ଇ ବାଟେ ରହିଲା ପାତିଗୁଡ଼ାର ଡୁଙ୍ଗରି ଟୋଟାଲ ସେମାନେ କ୍ଲୋଜ କରିଦେଇଥିଲେ। ଯଦି ମୁଇଁ ସେ ବଲକେ ଯଦି ମୋର୍ ଦେବୀ ଦେବତାକେ ଆପଣମାନଙ୍କର ଆଶୀର୍ବାଦ ନାଇଁ ହେଇତା, ସେନେକେ ନାଇଁ ଯାଇଥିତି, ମୁଇଁ ବି ହେନ୍ତା ହେ ଡଙ୍ଗର ଆଡ଼େ କେନ୍ ବାଟେ ଭାଗିଥିତି କି ନାଇଁଲେ କେନେ ଗୁଟେ ଦେଶାନ୍ତର ହେବାର ବ୍ୟବସ୍ଥା ହେଇଥିତା। ତ ସେଥିର୍ ଲାଗି ଭାଇମାନେ ଆମେ ନିହାତି, ତାପରେ ଦେଖନ୍, ଆଜି ଆପଣମାନେ ଗୁଟେ ଜିନିଷ୍ ଏଡ଼େ ବଡ଼ ପ୍ରୋଗ୍ରାମ କଲେ, ନିହାତି ଆମର ସରପଞ୍ଚ, ଜିଲ୍ଲା ପରିଷଦକୁ ବି ଡାକବାର ଆବଶ୍ୟକ ଥିଲା, ଇନର୍ ଲାଗି ଥିଲା ଯେ ଜିଲ୍ଲା ପରିଷଦରେ ଗୁଟେ ବି ଷ୍ଟାଣ୍ଡିଂ କମିଟି ରହୁଛି, ବୁଝିଲେ କି ନାଇଁ? ଜାଣା ବି ଗଭର୍ଣ୍ଣମେଣ୍ଟର ପଲିସି ଆଏବା, ଷ୍ଟାଣ୍ଡିଂ କମିଟିର ଉପସ୍ଥାପନ ହେବା। ଜଳସେଚନ ଏମାନଙ୍କର ଦେଖୁନ୍, ଆରଡି, ପିଡବ୍ଲ୍ୟୁଡି, ଇଲେକ୍ଟ୍ରିଫିକେସନ, ଏନ୍ତା କରି ଗୁଟେ ଯେନ୍ କମିଟି ଅଛେ, ଇ କମିଟିରେ ଯେନ୍ ମାନେ ଷ୍ଟାଣ୍ଡିଂ କମିଟିରେ ଅଛନ୍, ସେ କମିଟିରେ ଆଲୋଚନା ହେବା। ତ ଯେହେତୁ କଳାହାଣ୍ଡି ସାରାର ସେନେ ଆଲୋଚନା ହେବା, ତ ଜିଲ୍ଲା ପରିଷଦକେ ଆମେ ନିହାତି ତାର ଦୃଷ୍ଟି ଆକର୍ଷଣ ଇନର୍ ଲାଗି କର୍ମା, ତ ଜିଲ୍ଲା ପରିଷଦ ଇଜି ସହଜରେ ଆମେ ସେ ଭିତରକେ ପସାଇ ଦେଇ ପାରବା, ବୁଝିଲେ କି ନାଇଁ? ଇନର୍ ଡିଜାଇନଟା ଆମର ଗଲା ଯେ ଯାଇଛେ ଭବାନୀପାଟଣାରେ, ଭବାନୀପାଟଣା ଏସି ଅଫିସରେ ତାର ଡିଜାଇନ ରହିଛି, ବୁଝିଲେ? ତ ଇ ଯଦି ଷ୍ଟାଣ୍ଡିଂ କମିଟିରେ ଅଛେ ବୋଲେ ତାର ଜରିଆରେ ଆମେ ସହଜରେ ଯିମା। ଆଉ ତାପରେ ତ ଆମର ରାମପୁରରେ ଯେହେତୁ ଚେୟାରପର୍ସନ ପୁଷ୍ପେନ୍ଦ୍ର ସିଂ ଅଛନ୍, ତାଙ୍କୁ ବି ଧରିକରି ଆମେ କାର୍ଯ୍ୟ କର୍ମା, ନିହାତି ସେ ବି ସହଯୋଗ କରବେ, ଅଞ୍ଚଳର ଏଡ଼େ ବଡ଼ ସମସ୍ୟା ପଡ଼ିଛେ ବୋଲିକରି। ଆଉ ଆପଣମାନେ ଠିକ୍ ଅଛେ, ଆଜି ସମସ୍ତେ ଆର୍ କେନ୍ ଆଜ୍ଞା ମାନେ କହେବାର ଅଛି ବୋଲେ ତ ଭଲ୍ କଥା, ନାଇଁଲେ ମୋର୍ ମତରେ ଆମେ ସବୁ ବକ୍ତବ୍ୟ ନେଇ ଦେଇକରି ଗୁଟେ ଶୃଙ୍ଖଳାରେ ଆମେ ଯେହେତୁ କନ୍ଧମାଳର ଲୋକ୍ ପାଇଛୁଁ, କଳାହାଣ୍ଡିର ଲୋକ୍, ସବୁ ଯେନ୍ ଟାର୍ଗେଟ ଅଛେ, କେତେଟା ଗାଁ ଆମର ଯିବାର ଅଛେ, ସେ ଟାର୍ଗେଟକୁ ନେଇକରି ଆମର କେତେଟା ପଞ୍ଚାୟତ, କେତେଟା ଗାଁ, କେତେଟା ପଡ଼ା, କେନ୍ଟା ହାମଲେଟ ଅଛେ, ଯେନ୍ଟା କି ମଝିରେ ମଝିରେ କିଛି ପଡ଼ା ମାନେ ବସିଛନ୍, ସେମାନେ ଆମେ ଡିଟେଲ୍ସ ଇଟା କର୍ମା। କେତେଟା ଜଙ୍ଗଲ ଅଛେ ଆମର ସେ ଏରିଆରେ, କେତେଟା ଡୁଙ୍ଗରି ଅଛେ, କେତେଟା ରିଜର୍ଭ ଫରେଷ୍ଟ ଅଛେ, ଆମର ଯେନ୍ ଗାଁ ମାନେ ଅଛେ, ଆମେ କେତେ ଏକରର ମାଲିକ ଅଛୁଁ, ସ୍ଥାୟୀ ପଟ୍ଟା କେତେ ଲୋକର ଅଛେ, ଜଙ୍ଗଲ ଜମି ପଟ୍ଟା କେତେ ଲୋକର ଅଛେ, ଆଉ ଅନସର୍ଭେ କେତେ ଅଛେ, ଗୋଚର କେତେ ଅଛେ, ଡିଟେଲ୍ସ ଆମେ ଗୁଟେ ଆମର ଆଡ଼ୁ ଗୁଟେ ଡାଟା ସଂଗ୍ରହ କର୍ମା। ଯେତେବେଲେ ଆମେ ଜନସଂଖ୍ୟା ହିସାବରେ ଆମେ କଥାବାର୍ତ୍ତା କର୍ମା, ଡାଟା ଧରିକିରି କଥାବାର୍ତ୍ତା କର୍ମା। ଏବେ ମନେକର ଆମକୁ ଯଦି ଡିପାର୍ଟମେଣ୍ଟ ପଚରାଇବା ଯେ ଆପଣ ଏତେ ବିଚଳିତ କାଏଁ, କେତେ ଲୋକ ଆପଣଙ୍କର ବିସ୍ଥାପିତ ହଉଛନ୍? ଆମେ ସେନେ ଉତ୍ତର ଦେବାର ଯେ ଏତ୍କିଟା ଗ୍ରାମ ପଞ୍ଚାୟତ, ଏତ୍କିଟା ଗାଁ, ଏତ୍କିଟା ପଡ଼ା, ଆଉ ଏତ୍କି ହଉଛନ୍ ଆମର ଜନସଂଖ୍ୟା, ଆଦିବାସୀ ଇଟା, ହରିଜନ ଇଟା, OBC ଇଟା, ଜେନେରାଲ ଏତ୍କି, ଆମର ଏତ୍କି ବିସ୍ଥାପିତ। ସେ ବୋଇଲା, ଆଚ୍ଛା, ଆପଣଙ୍କର ବିସ୍ଥାପିତ ନାଇଁ ହେବାର ଲାଗି ଆପଣଙ୍କର ଡକୁମେଣ୍ଟ କାଣା ଅଛେ? ଆମର ଡକୁମେଣ୍ଟ ଦେଖାମା ଯେ ଯେହେତୁ ଆମେ ଏତ୍କି ଜମିରେ ଚାଷବାସ କରୁଛୁଁ, ରିଜର୍ଭ ଜଙ୍ଗଲ ସମ୍ପୂର୍ଣ୍ଣ ଭାବରେ ଅଛେ, ଆଉ ଆମର ଗାଁ ବୁଡ଼ବାର ସାଙ୍ଗରେ ଜଙ୍ଗଲ ସମ୍ପଦର ବହୁତ ବି ନଷ୍ଟ ହେବା, ପରିବେଶ ଗଲା ଯେଟା ହେବା, ଆଉ ସେଥିର୍ ଲାଗି ଆମର ଦାବି ହେଲା ଯେ ଆମେ ଏ ଜାଗାକେ ନାଇଁ ଛାଡ଼ୁ। ତ ଆମେ ଡାଟା ଆମନେ ଥିଲେ ତ ଆମେ ସେ ଭଳିଆ ଉପସ୍ଥାପନ କର୍ମା। ତ ସେଥିର୍ଲାଗି ମୋର୍ ରିକ୍ୱେଷ୍ଟ, ଆଜି ଯେନ୍ ଭାଇମାନେ ବି ଅଛନ୍, ଯୁବଗୋଷ୍ଠୀ ମାନେ, ଶିକ୍ଷିତ ଭାଇମାନେ ଅଛନ୍, ଇଟା ଗୁଟେ ସର୍ଭେ କରବାର ଆବଶ୍ୟକ ଅଛେ, କରାଯାଉ। ଆପଣମାନେ ହରବର ନାଇଁ ହୁଅନ୍। ଆମେ ସର୍ଭେ ସବୁ ଗାଁର କରି କରି ଗୁଟେ ନେକ୍ସଟ ଗଲା ଯେ ଆଜି ଗୁଟେ କମିଟି କରିଦଉଁ, ଏତ୍କି ଲୋକ୍କେ ନାଇଁ ଡାକୁନା, ସେ କମିଟି ଜରିଆରେ ବୈଠକ ହେବା। ବୈଠକ ହେଲା ପରେ ମୁଇଁ ତ ଭାବୁଛେଁ, ଏବେ ତ ଆମେ ମଝିରେ ମୁଖ୍ୟମନ୍ତ୍ରୀକେ 4 ତାରିଖ ଦିନ ଭେଟି ବି ଥିନୁ, କଳାହାଣ୍ଡିର ବହୁତ ଜାଗାର ଡିମାଣ୍ଡ ବି ଦିଆ ହେଇଥିଲା। ଆମେ ଗୁଟେ ଇନୁ ଡିମାଣ୍ଡ ଦେଇଥିନୁ ଯେ ଇନେ ଗୁଟେ ମେଗା ଲିଫ୍ଟ ପ୍ରୋଜେକ୍ଟ କରାଯାଉ ବୋଲିକରି, ଯେନ୍ଟା କି ରାମପୁର ନୁ କରି ମଦନପୁର ତକ୍ ଯିବା, ଯେନ୍ତା ଆପଣଙ୍କର ତିଲ୍ ନଦୀରେ ଯେନ୍ ବସେଇଛେ, ସେ ଭଳିଆ ଟାଇପର କଲେ କାର୍ ଜମିବାଡ଼ି ବି କ୍ଷତି ନାଇଁ ହୁଏ, କାର୍ ବି ଅସୁବିଧା ନାଇଁ ହୁଏ। ଆଉ ସେଟା ଗୁଟେ ଆମେ ପ୍ରୋଜେକ୍ଟ ଦେଇଥିନୁ, ଆଉ ଟାପରେଙ୍ଗରେ ଗୁଟେ ଲିଫ୍ଟ ପ୍ରୋଜେକ୍ଟ ଲାଗି ଆମେ ମେଗା ଲିଫ୍ଟ ପ୍ରୋଜେକ୍ଟ ଲାଗି ପ୍ରପୋଜାଲ ଜଳସେଚନର ଦିଆ ହେଇଛେ। ଆରୁ ଆମେ, ଯେହେତୁ ମୁଖ୍ୟମନ୍ତ୍ରୀ ସେଦିନ କହିଲେ ଯେ ନାଇଁ, କଳାହାଣ୍ଡିକୁ ଆମେ ସମୟ ନାଇଁ ଦେଇ ପାରବା, 1 ମିନିଟ ଯେହେତୁ ଫୁଲତୋଡ଼ା ଦେଇକରି କଥାବାର୍ତ୍ତା ହେଇଛୁଁ, ତ ଆପଣମାନେ ମଝିରେ ଆସନ୍, 21-22 ତାରିଖକୁ ଆସନ୍, ଆଉ ଆମେ ପ୍ରାଞ୍ଜଳ ଭାବରେ କଳାହାଣ୍ଡିକୁ ଆମେ 10-15 ମିନିଟ ସମୟ ଦେମା, ଆଉ ସବୁ କଥା ଆମେ ପ୍ରାଞ୍ଜଳ ଭାବରେ ଆଲୋଚନା କର୍ମା ବୋଲିକି ସେ ଜବାବ ଦେଇଛନ୍। ତ ଯଦି ଆମେ ଏତ୍କି ଭିତରେ ବି ଯଦି କରିପାରମା, ଯଦି ଡକୁମେଣ୍ଟ ବନେଇ ପାରମା, ଇରିଗେସନ ଡିପାର୍ଟମେଣ୍ଟରୁ ଆମେ ତଥ୍ୟ ସଂଗ୍ରହ କରି ପାରମା ବୋଇଲେ ଆମେ ମୁଖ୍ୟମନ୍ତ୍ରୀକେ ଭେଟବାର ସାଙ୍ଗରେ ଆମର ଯେ ଜଳସେଚନ ମନ୍ତ୍ରୀ ବି ଅଛନ୍, ତାକୁ ବି ଆମେ ଭେଟି ପାରମା। ତାପରେ ଭେଟି ପାରଲା ପରେ କାଣା ତାଙ୍କର ସ୍ଥିତି ଗତି, ପାର୍ଲାମେଣ୍ଟରୁ ଯେନ୍ କୋଶ୍ଚିନ୍ ଆରେଞ୍ଜ ହେଇଥିଲା, ତାର ଉତ୍ତର କାଣା ଆସିଛି, ସେଟା ବି ଆମେ କପି ମାଗି ପାରମା, ବୁଝିଲେ କି ନାଇଁ? ଏଟା ହଉଛେ ମୋର୍ କଥା। ଆଉ 2 ନମ୍ବର କଥା ହେଲା, ଆପଣମାନକେ ଗୁଟେ ସୂଚନା ଦଉଛେଁ ଯେ କାଲି ଆମର୍ ଗୁଟେ ବୈଠକ ହେଇଥିଲା। ଆଉ ଆପଣମାନେ ଜାନିଥନ୍, ଶିକ୍ଷିତ ପର୍ସନ ମାନେ ବି ଅଛନ୍, ଗୁଟେ ନ୍ୟୁଜରେ ଗୁଟେ ବାହାରିଲା ଯେ ସୁପ୍ରିମ କୋର୍ଟ ଗୁଟେ ରାୟ ଦେଲେ ଯେ SC, ST ମାନକର୍ ଯେନ୍ ରିଜର୍ଭେସନ ଉପରେ, ବୁଝିଲେ କି ନାଇଁ, କୁଟା ଭିତରେ କୁଟା ହେବା ବୋଲିକରି। ଇନର୍ ଲାଗି କହେବାର ଆବଶ୍ୟକ ଅଛେ ଭାଇମାନେ, ଯେ ଆପଣମାନେ ଯେହେତୁ ମୋର୍ ସୌଭାଗ୍ୟ ଯେ ଆଜି ମୁଇଁ ନିଶାନପୁରରେ ଗୁଟେ ବୈଠକ ରଖିଥିନୁ ନୂଆ ଆଶ୍ରମ ସ୍କୁଲ ଖୁଲବାର ଲାଗି। ସେଦିନ ଜୟ ଭାଇମାନେ ମତେ ଭେଟଲେ, ଯେ ଏନ୍ତା କର୍ମା ଭାଇ ଆରୁ ବୈଠକଟେ ହେବା ବୋଇଲାକେ ମୁଇଁ ବି ଉଚିତ ମନେ କନି ସେ ମିଟିଂକେ ବାତିଲ କରିଦେଲି। ରବିବାର ଦିନ ସେ ବୈଠକ ବସବା। ମୋର୍ ସୌଭାଗ୍ୟ ଯେ ଆପଣମାନଙ୍କର ସାଙ୍ଗରେ ଆଜି ଉପସ୍ଥିତ ହେଇଛେଁ। ଆଉ ଦୁଇ ପଦ ଇନର୍ ଲାଗି କହୁଛେଁ, କାଲିର ବୈଠକରେ ଯେ ନିଷ୍ପତ୍ତି ହେଇଛେ, ଆପଣମାନେ ଜାନବାର ଆବଶ୍ୟକ ଇନର୍ ଲାଗି ଅଛେ ଯେ ଆମର୍ ସ୍ଥିତି ଗତି ଆଗକେ କାଣା ହେବା ବୋଲିକରି, ବୁଝିଲେ କି ନାଇଁ? କାଲି ବୈଠକ ଆଲୋଚନା ହେଲା ଯେ ଆଦିବାସୀ ଏକତା ପରିଷଦ ବୋଲିକରି ଗୁଟେ ଅଲ୍ ଇଣ୍ଡିଆରେ ସେ କାମ କରୁଛେ। ମେନଲି ହଉଛେ ଆଦିବାସୀ ହରିଜନ ଇସ୍ୟୁ ବେସ୍ ଲାଗି, ସେନେ OBC କେ ବି ମିଶେଇଛେ, ଆଦିବାସୀ ହରିଜନ OBC, ବୁଝିଲେ କି ନାଇଁ? ତ ଯେନ୍ କୁଟା ଉପରେ ଗଲା ସୁପ୍ରିମ କୋର୍ଟ ଦେଇଛନ୍ ଯେ ଯେନ୍ମାନେ ଅଲରେଡି ଚାକରି ବାକରି କଲେ ନା, ବଡ଼ ଅଫିସର ହେଲେ ନା, ସେମାନଙ୍କୁ ଆଉ ରିଜର୍ଭେସନ ନାଇଁ ଦିଆ ହୁଏ ବୋଲିକରି ସୁପ୍ରିମ କୋର୍ଟ ଗୁଟେ ଗାଇଡଲାଇନ ପାର୍ଲାମେଣ୍ଟ ଆଉ ଆସେମ୍ବଲି ଗୁଟେ ଦେଇଛନ୍ ଯେ ଆପଣମାନେ ବି ସେଟାକୁ ବିଚାର କରିକରି ବିଲ୍ ଆନନ୍ ବୋଲିକରି। ତ ଆମେ ଆଲୋଚନା ହେଲା ପ୍ରାଞ୍ଜଳ ଭାବରେ। ଆପଣମାନେ ଜାନି ରଖନ୍, କଳାହାଣ୍ଡିରେ ଯଦି 700 ପୋଷ୍ଟ ଅଛେ, ଡକ୍ଟର ପୋଷ୍ଟ, ବୋଇଲେ ସେନେ SC ର ନିହାତି ଥିବା 50-55 ଆର୍ ST ର ଥିବା 20-25ଟା। କିନ୍ତୁ ହିସାବ କର୍ମା, SC doctor ସାତଟା କି ଆଠଟା ଥିବେ, ଆରୁ ଆଦିବାସୀର ଦୁଇଟା କି ତିନିଟା ଅଛନ୍। ବାକିଟା କାଣା ହେଲା? ଯେହେତୁ ଧନୀ ପିଲାମାନେ ବି ପାଠ ନାଇଁ ପଢ଼ି ପାରବାର୍, ବୁଝିଲେ କି ନାଇଁ? ଡକ୍ଟର ହଉ କି ଆମର ଗଲା ଯେ ଇଞ୍ଜିନିୟର ହଉ କିମ୍ବା ଗଲା ଯେ ଲେକ୍ଚରର ହଉ, ଇ ପୋଷ୍ଟ ମାନେ ଭେକେନ୍ସି ହେଇଯାଉଛେ। ଯଦି ଇମାନଙ୍କର ଆମର କାଲି ଅନୁଧ୍ୟାନ ଯେନ୍ ପିଲାମାନେ ନାଇଁ ପଢ଼ିଲା, ଆମର ପିଲା ଯଦି ବିକମ୍ କି ଡକ୍ଟରୀ ନାଇଁ ପଢ଼ି ପାରଲା, ଗରିବ ଲୋକ ନାଇଁ ପଢ଼ି ପାରଲା, ବୋଇଲେ ଇ ଚାକରି ଜୀବନରେ କେବେ ନାଇଁ ପାଏ କି ପାଏବା କେଁ? ଏବେ ଗୁଟେ ଲେକ୍ଚରର ପୋଷ୍ଟ ଲାଗି ଜେନେରାଲ ଲାଗି 55 ଅଛେ ଆଉ ST ଲାଗି 50% ଯାର ମାର୍କ ଥିବା ସେ ହିଁ ପାଏବା। ଆମର ପିଲାମାନେ ତରସର କରି ଯେହେତୁ ଗାଁ ଗହଲି ନେବେ, ଆପଣଙ୍କର ଇନେ ଗୁଟେ କଲେଜ ଖୁଲଲା କି ରାମପୁରରେ କଲେଜ ଖୁଲଲା, ନା ଟିଚର ଅଛେ ନା ପିଲାକେ କୋଚିଂ ଦଉଛି। ଯେନ୍ ମାନେ ଧନୀ ଶ୍ରେଣୀର ଅଛନ୍ ସେମାନେ ଭଲ ଭଲ ଜାଗାରେ ପଢ଼ଉଛନ୍, ତଥାପି ଆମର ଲେକ୍ଚର ସଂଖ୍ୟା ଭେକେନ୍ସି ହଉଛି। ଭେକେନ୍ସି ହେଇଗଲେ କାଣା ହେବା? ତାର ଗୁଟେ ସିଷ୍ଟମ ଅଛେ, କଲେଜିୟମ ସିଷ୍ଟମ ଅଛେ ଯେ ସେମାନେ ଜଗବେ, ଜଗଲା ପରେ ସେ ଫିଲଅପ୍ ନାଇଁ ହେଲେ ସାଙ୍ଗେ ସାଙ୍ଗେ ଜେନେରାଲକେ ଭାଗି ଯିବା, ବୁଝଲେ, ଜେନେରାଲକେ ପଲାବା। ବୋଲେ ଆମର ଲୋକ ଧନୀ ବ୍ୟକ୍ତି ବିଶେଷକେ ଆଗଲି ନୁ କାଟି ଦେଲା ପରେ ଇ ଗରିବ ବି କେବେ ଗଲା ଯେ ପିଅନ ଗୁଟେ ନାଇଁ ହେଇପାରେ। ତ ସେନ୍ଥିର୍ ଲାଗି ଆମର ନିଷ୍ପତ୍ତି ହେଇଛେ ଯେ କଳାହାଣ୍ଡିକେ ଅଲ୍ ଇଣ୍ଡିଆ ଯେହେତୁ ଡାକରା ଦେଇଛେ, ଆମେ ଯେନ୍ କୋର୍ଟର ରାୟକେ ବିରୋଧ କରୁଛୁଁ, ସରକାରକୁ ବିରୋଧ ନାଇଁ କରବାର। ସରକାରକୁ ଆମେ ଗୁଟେ ଜିନିଷ ଆବେଦନ କରୁଛୁଁ ଯେ ଆପଣ ଇ ବିଲ୍ ଉପରେ ରିଟର୍ନ କରନ୍, ଆଉ ଯେନ୍ ସିଷ୍ଟମ ଗଲା ଯେ ବି.ଆର୍. ଅମ୍ବେଦକର ଯେନ୍ ସିଷ୍ଟମ ଲେଖିଛନ୍, ଆଦିବାସୀ, ହରିଜନ, OBCର ଯେନ୍ କୋଟା ପାବାର କଥା, ସେଟା ବଳବତ୍ତ ରହୁ ବୋଲିକରି ସରକାର ଯଦି ସତ୍ୟପାଠ ଦାଖଲ କରବେ ବୋଇଲେ ହିଁ ଆମେ ଗଲା ଯେ ଆନ୍ଦୋଳନ ନାଇଁ କରୁ ବୋଲିକରି ଏଟା ଗୁଟେ ନିଷ୍ପତ୍ତି ହେଇଛେ। ତ ସେଥିର୍ ଲାଗି 21 ତାରିଖ ଦିନ ଆମର ଜିଲ୍ଲାରେ କଳାହାଣ୍ଡିରେ ବନ୍ଦ ହେବା, ରାମପୁର ଆଉ ଆମର ଉର୍ଲାଦନି, ସେ ବାଟେ ମୋହନଗିରି ଆଉ ସେ ବାଟେ ରହେଲା ଗୁଚ୍ଛା ଡେଙ୍ଗର ଛକ ଯେନ୍ଟା କି ଧୁମାଭଟା। ଏତ୍କି ଆମର ଗଲା ଯେ ରାସ୍ତା ଚୋକ୍ କରାଯିବା। ମୁଇଁ ରିକ୍ୱେଷ୍ଟ କରୁଛେଁ, ଆଜି ଯେନ୍ ଭାଇମାନେ ବି ଆମର ଅଛନ୍, ଆମର ଶନିବାର କି ରବିବାର ଦିନ ବୈଠକ ହେବା। ଧୁବା 15 ଦାୟିତ୍ୱ ନେଇଛନ୍ ଯେହେତୁ ବ୍ଲକ ସଭାପତି, ତାଙ୍କର ଜରିଆରେ ଆପଣମାନେ ଯୋଗାଯୋଗ କରବେ ଆରୁ ଉଚିତ ମନେ କରବେ ଯେ ଆବଶ୍ୟକ ଅଛେ ଆମକୁ ଆମର ସମ୍ବିଧାନକୁ ବଞ୍ଚାବାର ଲାଗି। ଆଜି ଯେନ୍ତା ଆମେ ଆମର ଏରିଆକେ ବଞ୍ଚାବାର ଲାଗି ଆମେ ସମସ୍ତେ ଆଇଛେଁ, ଆମର ସମ୍ବିଧାନ ବଞ୍ଚିଲେ ତ ଆମେ ବଞ୍ଚମା, ସେଟା ବି ନିହାତି ଆବଶ୍ୟକ ଅଛେ। ଠିକ୍ ଅଛେ, ମୁଇଁ ତ ଆପଣମାନଙ୍କୁ ସୂଚନା ଦେନି, ଆରୁ ଯେନ୍ ଆଜ୍ଞାମାନେ ବି ଅଛନ୍, ଯେନ୍ ମାନେ ଅର୍ଗାନାଇଜ ବି କରୁଛନ୍, ମୁଇଁ ଧନ୍ୟବାଦ ଜ୍ଞାପନ କରୁଛେଁ। ଯେହେତୁ ଦୁଃଖ ସମୟରେ ଯେନ୍ ମାନେ ପଛ ଆଡ଼େ ଠାଡ଼ ଉଠିକରି ବୁଦ୍ଧି ବିଦ୍ୟା ଦେସନ୍, ସେମାନେ ହିଁ ନିଜର ଲୋକ ହେସନ୍। ତ ସେଥିର୍ ଲାଗି ଆଜି ଯେତ୍କି ବି ଭାଇ ବନ୍ଧୁମାନେ ଅଛନ୍, ଆମେ ଗଲା ଯେ ଗୁଟେ କମିଟି କରାଯାଉ, ଆର୍ ଏ କମିଟି ଶୀଘ୍ର କାମ ଆମେ କରବାର୍ ଲାଗି, ଯେହେତୁ ଆଗକୁ ଆମେ ଅଛେ ନାଇଁ, ମନେକର ଗୁଟେ ଲୋକ ଯୁଦ୍ଧ ନାଇଁ କରବାର ଆଗରୁ ଆକ୍ରମଣ କରବାର ଅଛେ ନା, ଆର୍ ସେ ଯଦି ରେଡି ହେଇଗଲା ଆର୍ ଯୁଦ୍ଧ କଲା ବେଲକେ ଯେନ୍ତା ନାଇଁ କେଁ, ବ୍ରିଟିଶ ମାନେ ଆମର ଲୋକ କାଣା ଧନୁଶରେ ମାରୁଥିଲେ, ସେ ଲୋକ ଗୁଲା ବାରୁଦ ଆନିକରି ମାରି ଦଉଥିଲେ। ତ ସେ ଗୁଲା ବାରୁଦ ସଂଗ୍ରହ ନାଇଁ କରବାର ଆଗରୁ ଆମେ ଆଗଲି ନୁ ଆମେ ଚେତାବନୀ ଦେଇଦେମା, ଆମେ ତଥ୍ୟ ନେଇକରି ଆମେ ଆଗଲି ନୁ ଏକା ଯଦି ଇଟା କରମା, ବୋଇଲେ ମୁଇଁ ଭାବୁଛେଁ ଭଲ୍ ହେବା ବୋଲିକରି। ତ ଠିକ୍ ଅଛେ, ଧନ୍ୟବାଦ ସମସ୍ତଙ୍କୁ, ନମସ୍କାର।